ହ୍ୟାଲୋ ଦୋସ୍ତ, ଗୁଡ୍ ମର୍ଣ୍ଣିଂ। ସ୍ୱାଗତ କରୁଛେଁ ମୁଇଁ ଆପଣମାନକେ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଅରୁଣ ଭେଲି ଲାଇଫ୍କେ। ମର୍ଣ୍ଣିଂ ଟାଇମ୍ ହେଇଛେ, ଏଇଟା ଦେଖିପାରୁଥିବ ମୋର୍ ପଛଆଡ଼େ ଯେନ୍ଟା ଷ୍ଟିକ୍ ଲଗେଇଥିଲି ଆଉ ଯେନ୍ ଘାସ ଲଗା ହେଇଥିଲା, ହାଇବ୍ରିଡ୍ ନେପିୟରଟା, ସୁପର ନେପିୟରଟା। ସେଦିନୁ ବର୍ଷା, ବର୍ଷା ପୁରା କଣ୍ଟିନ୍ୟୁ ହଉଛେ, ବର୍ଷା ବୋଲେ ନାଇଁ ଛାଡ଼ବାର୍ ବିଲକୁଲ। ଦେଖିପାରୁଥିବ ପଛଆଡ଼େ ମାନେ ସବୁ ଖେତ୍ ମାନେ ପାଣି, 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 ପାଣି ହେଇଯାଇଛେ। ତ ରୁପଲା ଦିନ ଠାରୁ ପୁରା ବର୍ଷା, ବର୍ଷା, ପୁରା କଣ୍ଟିନ୍ୟୁ ବର୍ଷା ହଉଛେ। ତ ପାଣି ବି ମାନେ ମାଟି ପୁରା ଏଇଟା ହେଇଗଲା, ଭାସି ଯାଉଛେ, ଭିତରକେ ଯିବା ଭାସି ଯାଉଛେ। ଫେର୍ ବି ଅଧା ଗଛ ବଞ୍ଚିଛେ ବଲନୁ। ଆଉ ଯଦି ଇନୁ ଯଦି ବର୍ଷା ଯଦି ବନ୍ଦ ହେଲା ବୋଲେ, କମଲା ବୋଇଲେ ହୁଏତ ଭଲ୍ ହେଇପାରେ। ଆଉ ଯଦି ଇନୁ ଆର୍ ଥରେ ବର୍ଷା ହେଲା କଣ୍ଟିନ୍ୟୁ ବୋଇଲେ, ହଉଥିବା ଅନ୍ଧାର କଣ୍ଟିନ୍ୟୁ ବୋଇଲେ ମତେ ନାଇଁ ଲାଗବାର୍ ଯେ ଘାସ ସକ୍ସେସ୍ ହେବା ଭଳିଆ। ଆଉ ଘାସ ଯଦି ସକ୍ସେସ୍ ନାଇଁ ହେଲେ କାଁ କର୍ମା, ମାନେ ଆର୍ ଥରେ ଆଣିକରି ତ ଲଗେଇବାକେ ପଡ଼ବା। ତ ଆକ୍ଚୁଆଲି ଆଉ ଗୁଟେ ଜିନିଷ୍, ଆମର୍ ଇ ଜାଗାଟା ନିକେ ବାକି ଦିନ, ଆଜି ସିନା ବର୍ଷା ହଉଛେ, ବର୍ଷା ସରଲା ପରେ ବି ଯେନ୍ ପାଣି ଲଗେଇବାକେ ପଡ଼ବା ଆମକେ, ସେ ଟାଇମ୍ରେ ଆମକେ ବେଶୀ ଟାଇମ୍ ଲଗେଇବାକେ ନାଇଁ ପଡ଼େ। ଏବେ ଧରିନିଅ, ଗୁଟେ ଦିନ ଯଦି ମାନେ ଇଟା ଭରିଦେଲୁ, ପାଣି ଭରିଦେଲୁ ବୋଲେ 6, 7, 8 ଦିନ ବି, 8-10 ଦିନ ବି ହେଇପାରେ। ବୋଇଲେ ମାସକେ 3-4 ଦିନ ତକ୍ ଯଦି ଆମେ ଦେଇପାରମୁ ପାଣି ବୋଲେ ହେଇଯିବା। ବାକି ଜାଗା ମାନେ କାଣା, ଯେନ୍ ଜାଗାରେ ଯଦି ସ୍ଲୋପ୍ ଅଛେ ବୋଲେ ସେ ଜାଗାନେ ଯଦି ଘାସ ଲଗେଇଥିବ ବୋଲେ ପାଣି ରହେ ନି ନା, ଷ୍ଟକ୍ ରହି ନାଇଁ ପାରେ ନା, ତ ସେଟା ବାଗୁଥିବା, ତ ଶୀଘ୍ର ଶୁଖବାର ଚାନ୍ସ ଅଛେ। ତ ଆମର୍ ଇ ଜାଗାଟା ନିକେ, ଆମର୍ ଇ ଜାଗାଟା ମାନେ ପ୍ଲେନ୍ ଅଛେ କି ନାଇଁ, ତ ହେଥିଲାଗି ଅଧିକ ଦିନ ପାଣିଟା ଷ୍ଟକ୍ ରହିପାରବା ଆଉ ମଏଶ୍ଚର୍ ରହିପାରବା ମାଟିଟା। ଇଟା ଗୁଟେ ଆମର୍ ପ୍ଲସ୍ ପଏଣ୍ଟ ମତେ ହେନ୍ତା ଲାଗୁଛେ। ତ ଦେଖିପାରୁଥିବ, ଆକ୍ଚୁଆଲି ଆମର୍ ଇ ଖେତ୍ଟା କାଣା ଅଛେ କି ନି, ପୁରା ସମତଳ ଅଛେ, ବୁଝଲ କି ନି, ପୁରା ସମତଳ ଅଛେ, ଯେନ୍ଟା କି ପାଣି ପାସ୍ ହେଇ ନାଇଁ ପାରବା। ଫେର୍ ବି ପାସ୍ ହଉଛେ ଟିକେ ଯେ, ସେ ଯାଇକରି ସିଆଡ଼େ ଖାଲ୍ ଯେନ୍ ଆମରଟା ସେ ପୁଲି ଥିଲା, ସେ ପୁଲିକେ ଇଟା କରିଦେଇଛେ। ତ ପାଣି ଯାଉଛେ ଅବଶ୍ୟ ଯେ, ଫେର୍ ବି ଦେଖ, ଘାସ ଯଦି ବଞ୍ଚି ଗଲା ପରେ ନିକେ, ଯଦି ଘାସ ଯଦି ବଞ୍ଚି ଗଲା ପରେ ଯଦି ଏନ୍ତାର ପାଣି ଯଦି ରହେଲା ବୋଲେ ବି କିଛି ପ୍ରୋବ୍ଲେମ୍ ନାଇଁ ନା। ବାକି ଏବେ ଷ୍ଟିକ୍ ଲଗେଇଛେ ଆର୍ ମୁଇଁ ବର୍ଷା ହେଇଛେ କି ନି, ତ ଷ୍ଟିକ୍ ଲଗେଇକରି ଯେନ୍ ବର୍ଷା ହେଇଛେ, ତ ମତେ ଇଟା ଟିକେ ଡାଉଟ୍ ଲାଗୁଛେ ଯେ ବଞ୍ଚବା କି କାଣା ବୋଲିକରି ଟିକେ ଡାଉଟ୍ ଲାଗୁଛେ। ଫାର୍ଷ୍ଟ ରୁପିଥିଲି ନା ମୁଇଁ, ଯେନ୍ଟା ମାନେ ଧାନ୍ ମାନେ ବୁଣବା ଷ୍ଟାର୍ଟ ନାଇଁ ହେଇଥିତା, ସେଟା ମାନେ ବଢ଼ିଆ ପାଗ୍ ହେଇଥିଲା। ଆଉ ଭଲ୍ ଟାଇମ୍ ରୁପିଥିଲି, ଭଲ୍ ଟାଇମ୍ ନେ ରୁପିଥିଲି ନା। ଆଉ ଦେଖିପାରୁଥିବ ଯେନ୍ଟା କି ଘାସ୍ ଯଦି ଏନ୍ତା ଅଛେ ବୋଲେ, ଘାସ୍ ଯଦି ରୁପା ହେଇଛେ, ଘାସ୍ ଯଦି ଏନ୍ତା ରୁପା ହେଇଛେ, ଆର୍ ରୁପା ହେଲା ପରେ ଯଦି ଘାସ୍ ବଞ୍ଚି ଗଲା ପରେ ନିକେ ଯଦି ଏନ୍ତା ପାଣି ରହିଲେ ବି କିଛି ପ୍ରୋବ୍ଲେମ୍ ନାଇଁ ହୁଏ, କିଛି ପ୍ରୋବ୍ଲେମ୍ ନାଇଁ ହୁଏ। ଆରୁ ମାର୍ଚ୍ଚ, ଏପ୍ରିଲ, ମେ ଆଡ଼େ ଯେନ୍ ଖରା ହେଇଛେ ନିକେ, ସେ ଖରା ନେ ପାଣି ତମେ ଏନ୍ତାର ଭରବ, ଖାଲି ପାଣି ଏନ୍ତାର ଭରବାର୍ ପଡ଼ବା ତମକେ। ପାଣି ଏନ୍ତାର ଭରି ଦେଇକରି 1-2 ଦିନ ଯାହା ବି ମଟର୍ ଲଗେଇ ଦେଇକରି ଏନ୍ତାର ପାଣି ଏନ୍ତା ସମତଳ ଜାଗା ରହେବା, ଆଉ ଏନ୍ତାର ପାଣି ଯଦି ଷ୍ଟକ୍ ରହେବା ବୋଇଲେ ମାଟି ମଏଶ୍ଚର୍ ରହେବା ଆର୍ ଘାସ୍ ଭଲ୍ କରି ଉଠି ପାରୁଥିବା। ଖାସ୍ କରି ମାର୍ଚ୍ଚ, ଏପ୍ରିଲ, ମେ, ଜୁନ୍ ଗୁଟେ ଯେନ୍ ଖରା ହେସି ନିକେ, ସେ ଟାଇମ୍ରେ ଗୁଟେ କେନ୍ତା ଘାସ୍କେ ବଞ୍ଚେଇ ପାରବା, ସେ ପ୍ଲାନିଂ ଯଦି ହେଲା, ସେ ସୁବିଧା ଯଦି ହେଲା, ସେ ପାଣିର୍ ସୁବିଧା ଯଦି ହେଲା ବୋଇଲେ ଘାସ୍ ବଞ୍ଚି ପାରଲା। 12 ମାସେ ତମେ ଘାସ୍ ଦେଇ ପାରବ, କିଛି ପ୍ରୋବ୍ଲେମ୍ ନାଇଁ। ଆଉ ଇଟା ଦେଖିପାରୁଥିବ ମୋର୍ ଗାଈ ମାନେ ବାହାରକେ ଆସିକରି କେନ୍ତା ପାଣି ପିଇ ଦଉଛନ୍ ଦେଖ, ବହୁତ ମଇଲା ପାଣି ପିଇ ଦେସନ୍। ଆଉ ରଖି ବି ନି ହୁଏ ଇ ଟାଇମ୍ରେ, ଶୋଷ ଲାଗୁଛେ, ଫିର୍ ଭଲ୍ ପାଣି ଦେଇ ବି ନି ପାରୁ ଆମେ, ତ ହେଥିର୍ ଲାଗି ମାନେ ରଖି ବି ନି ହୁଏ। ତ ପିଏସନ୍ ନା ମୋର୍ ଗାଈ ମାଲିକ ନି, ଯେ ମାନେ ବାହାରେ ଯେ ମାନେ ଛାଡୁଛନ୍ ଚରବା ଲାଗି, ସବକର୍ ଗାଈ ଏନ୍ତାର୍ ପିଉଥିବେ। ବାକି ଏହି ପାଣି ମାନେ ନେଇ ପିଇବାର କଥା, ବହୁତ ରିସ୍କ ହେ। ବୋଇଲେ ଦେଖିପାରୁଥିବେ କେତେ ମଇଲା ପାଣି, ତାପରେ ପେଟ୍କେ ଗଲେ କେନ୍ତା ହଉଥିବା। ତ ସଫା ପାଣି ଭିତରେ ଆଉ ଇ ପାଣି ଭିତରେ ମାନେ କେତେ ଡିଫରେଣ୍ଟ। ଆଉ ଯେ ମାନେ ଫାର୍ମିଂ କରୁଛନ୍ ଘରେ ରଖିକରି ଯେନ୍ ଭଲ୍ ପାଣି ଦଉଛନ୍, ଆର୍ ତାଙ୍କର୍ ଭିତରେ ଆମର୍ ଭିତରେ କେତେ ଡିଫରେଣ୍ଟ ଦେଖ। ତ ହେଥିର୍ ଲାଗି ଘରେ ରଖିକରି କେନ୍ତା ଫାର୍ମ କରବାର୍ ଲାଗି ଟ୍ରାଏ କରନ୍। ଘାସ୍ ଏବେ ଯଦି ଆମର୍ ପାଖେ ଘାସ୍ ରହେତା, ଘରେ ଦେଇକରି ରଖିପାରତୁ, ଯେନ୍ ପାଣି ମାନେ ମଇଲା ପାଣି ମାନେ ପିଉଛନ୍, ପାଣି ମାନେ ନାଇଁ ପିଇତେ ନା। ରଖିକରି ଯଦି ଆମେ କରତୁ ବୋଇଲେ ଭଲ୍ ପାଣି ପିଇତେ, ଭଲ୍ ଖାଦ୍ୟ ଖାଇତେ, ତ ଭଲ୍ କରି ରହେତେ ସେମାନେ। ଆଉ ଗୁଟେ ଜିନିଷ୍, ଆଜିକାଲି ଯେନ୍ ଖରା ହେସି, ଯଦି ବର୍ଷା ହେଲା ତ ହେଲା, ଯଦି ବର୍ଷା ନି ହେଲା ବୋଇଲେ ବହୁତ ଖରା ହେସି। ଯଦି ବର୍ଷା ହେଲା କି ମେଘୁଆ ପାଗ ଟିକେ ନି ହେଲା ବୋଇଲେ ବହୁତ ଖରା ହେସି। ଇଟା ଗୁଟେ ଦେଖ, ଇଟା ମୋର୍ ଗାଈ ଗୁଟେ ଦେଖ, ଆସ୍ଲା, ଛାଇ ନେ ଠିଆ ହେଇଛେ। ଇଟା ଅଧା ଘଣ୍ଟା 45 ମିନିଟ୍ ଖଣ୍ଡେ ହେଲା ନା, ଯେନ୍ ଖରା ହଉଛେ, ସେ ଆସ୍ଲା ଇନେ ଠିଆ ହେଇଛେ। ଦେଖିପାରୁଥିବ ତ ଜର୍ସି ମାନେ ପିଓରଟା, ମାନେ ଜର୍ସି, HF ମାନେ ଟିକେ ବେଶୀ ଖରାକେ ସହି ନି ପାରନ୍, ବୁଝଲ କି ନି? ବରଂ ଭୁକେ ପଛେ ରହିଯିବେ ଆର୍ ବେଶୀ ଖରା ନେ ଧଉଁସୁ ଧଉଁସୁ ହଉଥିବେ, ନାଇଁ ରହିପାରନ୍, ସହି ନାଇଁ ପାରନ୍। ତ ହେଥିର୍ ଲାଗି ଭଲ୍ ଗାଈ ଯଦି ରଖବାର୍ ଅଛେ, ସେମାନେ ଲାଗି ଭଲ୍ ସେଡ୍ ଦରକାର୍, ତାପରେ ଘାସ୍ ଦରକାର୍। ଭଲ୍ ବ୍ରିଡ୍‌ର ଯଦି ରଖବେ ବୋଇଲେ, ମାନେ ପିଓର ଟିକେ ଦେଖବେ ବୋଇଲେ, HF ହଉ କି ଜର୍ସି ହଉ, ହାଇ ମିଲ୍କରଟା ମାନେ, ଯେମାନକେ ହାଇ ମିଲ୍କର, ଯେମାନକେ ପତଲା ସ୍କିନ୍ ବାଲା, ମାନେ ହାଇ ମିଲ୍କର ବାଲା ମାନେ ହେନ୍ତା ରହେସନ୍, ତ ସେମାନଙ୍କର ଲାଗି ଟିକେ ଇ ବାହାରେ ସୁଟ୍ ନାଇଁ କରେ, ଏମାନକେ ନିହାତି ଘରେ ରଖବାର୍ ପଡ଼ବା, ସେମାନକେ ଭଲ୍ କରି ରାଜା ପିଲା ଭଳିଆ ରଖବାକେ ପଡ଼ବା। ଇ ଗାଈ ମାନକେ ଯେତ୍କି ମେଣ୍ଟେନ୍ କରି ପାରବ, ହେତ୍କି ବଢ଼ିଆ, ମାନେ ଭଲ୍ ଭଲ୍ କ୍ଷୀର ଦେବେ। ତ ଭଲ୍ କରି ରଖି ପାରବାର୍ ଅଛେ, ନିଜର୍ ଉପରେ ରହେଲା, ତମେ କେନ୍ତା ରଖୁଛ କାଣା। ଆଉ ଦେଖ, ଇ ମୋର୍ ଗାଈ ଗୁଟେ ଦେଖ, ଇଟା CB ଗାଈ ଗୁଟେ, ଇଟା CB cross breed ଟା ଯେନ୍ଟା, ଫିର୍ ବି ସେ ମାନେ ବେଶୀ ଖରା ହେଲେ ସହି ନାଇଁ ପାରେ, ଆର୍ ଭିତରକେ ପାନି ଭିତରକେ ଏନ୍ତା ଯାଇକରି ଅଧା ଘଣ୍ଟା, 45 ମିନିଟ୍, ମାନେ ଘଣ୍ଟେ ବି ତକେ ଯଦି ନାଇଁ ଆଣିଯିବ ବୋଲେ ଘଣ୍ଟେ ବି ରହେବା ଏନ୍ତା କରି। ତ ଇମନକେ ବାହାରେ ଟୋଟାଲି ସୁଟ୍ ନାଇଁ କରେ ମୋର୍ ହିସାବରେ। ଆମର୍ ନେ ସେ ସୁବିଧା ନାଇଁ ନା ବୋଲିକରି ଆମେ ଟିକେ ବାହାରେ ରଖୁଛୁଁ, ବାକି ଇମନକେ ଟୋଟାଲି ବାହାରେ ସୁଟ୍ ନାଇଁ କରେ। ତ ହେଥିର୍ ଲାଗି ଇମନକେ ସଦାବେଲେ ଘରେ ରଖିକରି ଫାର୍ମିଂ କଲେ ବହୁତ ବଢ଼ିଆ ଅଛେ ମୋର୍ ହିସାବରେ। ସଦାବେଲେ 24 ଘଣ୍ଟା ରଖବାର୍ କଥା ଇମନକେ ଘରେ, ବାହାରେ ଟୋଟାଲି ସୁଟ୍ ନାଇଁ କରବାର୍। ଆଉ ଘରେ ଯଦି ରଖିକରି କରବେ ଫାର୍ମିଂ ବୋଲେ ଆଉ ଗୁଟେ ପ୍ଲସ୍ ପଏଣ୍ଟ କାଁଟା କିନି, ଅଧିକ ଅଧିକ କ୍ଷୀର ଦେସନ୍। ମାନେ ଘରେ ଯଦି ରଖବ ବୋଲେ ଅଧିକ କ୍ଷୀର ଦେସନ୍। ଇମାନେ ଯେନ୍ ବାହାରେ ବୁଲିକରି ଆସୁଛନ୍, ଟାୟାର୍ଡ ହଉଛନ୍ କି ନାଇଁ ମାନେ, ତ ସେ ଟାୟାର୍ଡ ନାଇଁ ହୁଅନ୍ ନା, ହଇରାଣ ହେଇଯାଉଛନ୍ ଇମାନେ ପୁରା। ତ ସେଟା ନାଇଁ ହୁଅନ୍ ନା, ଭଲ୍ କ୍ଷୀର ଦେସନ୍, ବଢ଼ିଆ କ୍ଷୀର ଦେସନ୍। ବାହାରେ ବୁଲିକରି ଆସବାର ଅପେକ୍ଷା, ଘରେ ରହବାର ଅପେକ୍ଷା, ଘରେ ରହିଲେ ବହୁତ କ୍ଷୀର ଦେସନ୍। ତ ଠିକ୍ ଅଛେ, ଆଜିର୍ ଲାଗି ଏତ୍କି। ଭିଡ଼ିଓକେ ଲାଷ୍ଟ କରୁଛେଁ। ଭିଡ଼ିଓ ଯଦି ନୂଆ ଦେଖୁଛନ୍ ବୋଲେ ଲାଇକ୍, ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। Thank you.